ଜୟ ମା ସମଲେଇ। ଫେର୍ ଥରେ ଗୁଟେ ନୂଆ ବ୍ଲଗ୍‌କେ ଆପଣଙ୍କେ ସ୍ୱାଗତ। ତ ଆଜି ହଉଛେ 30 ତାରିଖ ଅକ୍ଟୋବର। ତ ଆଜି ଆମର୍ କ୍ଲଷ୍ଟରର ଅଫଲାଇନ୍ ମିଟିଂ ଅଛେ। ମୋର୍ ଜଏନିଂର ଫାର୍ଷ୍ଟ ଅଫଲାଇନ୍ ମିଟିଂ, ଯେନ୍ଟା ମୁଇଁ ଆଟେଣ୍ଡ କରବାକେ ଯାଉଛେଁ। ଆମର୍ HM sir କହେଲେ ଜଏନିଂ କରବ, ଆସ୍‌ବ, ନୂଆ ସାର୍ ମ୍ୟାଡ଼ାମ୍ ମାନେ ବି ଆସ୍‌ବେ, ସମସ୍ତଙ୍କର ସଙ୍ଗେ ତୁମେ ଚିହ୍ନା ପରିଚୟ ହେଇଯିବ। ତ ମୁଇଁ ଯିବି। ମୁଇଁ ଯେନେ ରହୁଛେଁ, ଇନୁ ଯଦି ଆମେ 1.5-2 କିଲୋମିଟର କେତେ ଯିମା, ସେନେ ଅଛେ ଆମର୍ ବୋରବାଟା ହାଇସ୍କୁଲ, ସେନେ ଆମର୍ ଅଫଲାଇନ୍ ମିଟିଂ ଆରେଞ୍ଜ କରାହେଇଛେ। ତ ସେ ସ୍କୁଲକେ ଯିବି। ତ ଲାଇଫ୍‌ର ଫାର୍ଷ୍ଟ ଏକ୍ସପିରିଏନ୍ସ ହେବା ଇଟା, ମୋର୍ ଫାର୍ଷ୍ଟ ଅଫଲାଇନ୍ ମିଟିଂ ହେବା। ତ ଦେଖମା ସାର୍ ମ୍ୟାଡ଼ାମ୍ ମାନେ କେନ୍ତେ ଅଛନ୍, କେନ୍ ହିସାବରେ ଟ୍ରେନିଂ ହେସି, କାଣା ମତେ ଶିଖବାର୍‌କେ ମିଲୁଛେ, କାଣା ମୁଇଁ ଏକ୍ସପିରିଏନ୍ସ ପାଉଛେଁ, ସବୁ କିଛି ତମକୁ ମୁଇଁ ସେୟାର କରବି। ତ ଭିଡ଼ିଓରେ ବନି ରହିଥ। ହଁ, ଆଜି ମାନେ ଯଦି ଫାର୍ଷ୍ଟ ଟାଇମ୍ ଆସିଛ, ତ ଜରୁର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିକି ସପୋର୍ଟ କରୁଥିବ। ତ ଚାଲ, ମୁଇଁ ତମକୁ ଆଗଦି ଦେଖାବି ଆଉ ସବୁ କାଣା କାଣା ହଉଛି। ଜୟ ଜୁହାର, ଜୟ ମା ସମଲେଇ ଆଉ ସମସ୍ତଙ୍କେ ଗୁଡ୍ ଇଭିନିଂ। ତ ଅଫଲାଇନ୍ ମିଟିଂ ଆଟେଣ୍ଡ କରିକି ମୁଇଁ ଇଟା ରୁମ୍‌କେ ପଲେଇ ଆସିଛେଁ। ତ ଅଫଲାଇନ୍ ମିଟିଂରେ କାଣା ହେଲା, ତାର୍ ସେ ଏକ୍ସପିରିଏନ୍ସଟା ମୁଇଁ ସମସ୍ତଙ୍କର ନେ ସେୟାର କରବାକେ ଯାଉଛେଁ। ତ ମୁଇଁ ଯେତେବେଲେ ସକାଲେ ବାହାରିକିରି ପଲେଇ ଗଲି, ପାଖାପାଖି 10ଟା ଆଗରୁ ସ୍କୁଲ ପହଞ୍ଚିଥିଲି ଇନୁ। ଇନୁ ଆମର୍ 1.5 କିଲୋମିଟର, ବୋରବାଟା ହାଇସ୍କୁଲନେ ଥିଲା। ଆଉ ବି ସାର୍ ମାନେ ଆସିଥିଲେ, ସାର୍‌ଙ୍କ ସଙ୍ଗେ ମୁଇଁ ଭେଟ୍ ହେଲି। ସେମାନେ ବି ମତେ ପଚରାଲେ କେନେ ଆପଏଣ୍ଟ ଅଛ ବୋଲିକିରି। ତ ମୁଇଁ କହେଲି, ସାର୍‌ଙ୍କ ସଙ୍ଗେ ଚିହ୍ନା ପରିଚୟ ବି ହେଇଗଲି। ତାପରେ ଭିତରେ ବସଲୁ, ଆମକୁ ସେନେ ସ୍ୱାଗତ କରାଗଲା। ଆମକୁ ତ ସେ ସ୍କୁଲର ଛାତ୍ରଛାତ୍ରୀମାନେ ତିଲକ ଲଗେଇକି ଆମକୁ ସ୍ୱାଗତ କଲେ, ଭିତରକେ ଗଲୁ। ତ ସେନେ ଆମର୍ ବହୁତ ଆରେଞ୍ଜମେଣ୍ଟ କରାହେଇଥିଲା। ତ ଫାର୍ଷ୍ଟ ସେନେ ଅଫଲାଇନ୍ ମିଟିଂ ସଙ୍ଗେ ସଙ୍ଗେ ଆମର୍ ଯେନ୍ ନ୍ୟୁ ଆପଏଣ୍ଟେଡ଼ ଯେନ୍ ଜୁନିୟର ଟିଚର୍ସ, ତାଙ୍କର୍ ୱେଲକମ୍‌ର ବି ବ୍ୟବସ୍ଥା କରାହେଇଥିଲା। ତ ଫାର୍ଷ୍ଟ ଆମକୁ ସେନେ ୱେଲକମ୍ କଲେ। ମୁଇଁ ତୁମକୁ କେତେଟା ଫଟୋ ବି ସେୟାର କରିଦେବି ସ୍କ୍ରିନ୍‌ନେ। ତ ସେମାନେ ଆମକୁ ୱେଲକମ୍ କଲେ। ଆମର୍ CRCC ଆଜ୍ଞା ଥିଲେ ଦୁଷ୍ମନ୍ତ ସାର୍, ଯେ କି ବହୁତ କାଇଣ୍ଡ ହାର୍ଟେଡ଼, ବହୁତ ଭଲ୍ ଲୋକ୍। ଆଜି ତାଙ୍କର୍ ସଙ୍ଗେ ଭେଟ୍ ହେଇକିରି କଥାବାର୍ତ୍ତା ଲାଗିକିରି ବହୁତ ଭଲ୍ ଲାଗଲା ମତେ ପର୍ସନାଲି। ଆଉ ବି ସାର୍ ମାନେ ଆସିଥିଲେ ଅନ୍ୟ ଅନ୍ୟ ସ୍କୁଲର, ଆମର୍ କ୍ଲଷ୍ଟର ଡୁମରିଆ କ୍ଲଷ୍ଟର ଆଉ ଗୁଟେ ବୋରଭାଟା କ୍ଲଷ୍ଟର। ଇ ଦୁଇଟା କ୍ଲଷ୍ଟର ଆମର୍ CRCC ଆଜ୍ଞା ଗୁଟେ ଆନ୍, ସେଥିର୍ଲାଗି ବୋଲିକି ଦୁଇଟା କ୍ଲଷ୍ଟର ଗୁଟେ ନେ ଆଜ୍ ଅଫଲାଇନ୍ ମିଟିଂ ହେଇଥିଲା। ଇଟା ଇ ମନ୍ଥର 5 ନମ୍ବର ଅଫଲାଇନ୍ ମିଟିଂ ଥିଲା। ତ ଆମେ ଯାଇଥିଲୁ, ପାଖାପାଖି 8ରୁ 10 ଜଣ ଥିଲୁ ଆମର୍ ନ୍ୟୁ ଜଏନିଂ। ତ ସମସ୍ତଙ୍କେ ଇଣ୍ଟ୍ରୋଡକ୍ସନ୍ ଦେବାର୍ ଲାଗି କହିଲେ ଜଣେ ଜଣେ କରିକି। ତ ଆମେ ଗଲୁ। ମତେ ତ ଫାର୍ଷ୍ଟ କରିକି ନର୍ଭସ୍ ଲାଗୁଥିଲା ଆଉ ଏକ୍ସାଇଟମେଣ୍ଟ ବି ଲାଗୁଥିଲା ଯେ ଟ୍ରେନିଂ ଥିର ଏକ୍ସପିରିଏନ୍ସ ତ ଆମେ ଆଗରୁ ନି ପାଇଥି, ଫାର୍ଷ୍ଟ ଟାଇମ୍ ହିଁ ଥିଲା, ତ ଟିକେ ନର୍ଭସ୍ ଲାଗୁଥିଲା। ତ ମୁଇଁ ମୋର୍ ଇଣ୍ଟ୍ରୋଡକ୍ସନ୍ ଦେଲି। ସେମାନେ କହିଲେ, ଇଣ୍ଟ୍ରୋଡକ୍ସନ୍ ଦବ, କେନୁ ଆସିଛୁ, କେନ୍ ସ୍କୁଲନେ ଆପଏଣ୍ଟ ହେଇଛୁ, ଆଉ ତୁମର୍ ହବି କାଣା, ଆଉ ତୁମେ ଯେନ୍ 7ରୁ 8 ଦିନ ଯେନ୍ କ୍ଲାସ୍ ଦେଇଛ, ତାର୍ ଏକ୍ସପିରିଏନ୍ସ କିଛି ସେୟାର କରବ କହିଲେ। ତ ମୁଇଁ ବି ବାକିମାନେ ଯେନ୍ତି ନିଜର୍ ଏକ୍ସପିରିଏନ୍ସ ସେୟାର କଲେ, ନିଜର୍ ଇଣ୍ଟ୍ରୋଡକ୍ସନ୍ ଦେଲେ, ମୁଇଁ ବି ଦେଲି। ସେତେବେଲେ ଯେନ୍ ମୋର୍ ନର୍ଭସଟା ଥିଲା, ଦୂର ହେଇଗଲା। ତାପରେ ଭଲ୍ ଲାଗଲା। ତାପରେ ଯେନ୍ HM ମାନେ ଆସିଥିଲେ, ଆମର୍ ହେଡ଼ମାଷ୍ଟର, ବିଭିନ୍ନ ସ୍କୁଲର, ସମସ୍ତେ ବି, ସମସ୍ତଙ୍କ କଥା ଆମେ ନି ଜାନି, ତ ସମସ୍ତେ ବି ନିଜର୍ ପରିଚୟ ଦେଲେ, ଯଦ୍ୱାରା ଆମେ ଜାନିପାରମୁ କେନ୍ ସାର୍ କେନ୍ ସ୍କୁଲରେ ଅଛନ୍ HM ହିସାବରେ, କି କିଏ ଇନଚାର୍ଜରେ ଅଛନ୍, ସମସ୍ତେ ଦେଲେ। ଅଫଲାଇନ୍ ବୋଇଲେ Foundation on Literacy and Numeracy, ମାନେ ଆଗରୁ ଆମେ ନି ଜାନିଥାଇ, ଖାଲି ଶୁନିଥିଲୁ ଯେ ଅଫଲାଇନ୍ ବୋଇଲେ କାଣା। କିନ୍ତୁ ମୁଇଁ ତମକୁ କହେବାର୍ ଲାଗି ଚାହୁଁଛେ, ଅଫଲାଇନ୍ ବୋଇଲେ 1ରୁ 3 କ୍ଲାସ୍‌ର ଯେନ୍ ଛୁଆମାନେ ଅଛନ୍, ସେମାନଙ୍କର ଭାଷା ଗଣିତର ଯେତ୍କି ତାଙ୍କୁ ଦରକାର ବେସିକ୍ ଫାଉଣ୍ଡେସନ୍ ଯେନ୍ଟା ଆମେ କହେମା, ସେଟାକେ ଆମେ କେନ୍ତେ ଷ୍ଟ୍ରଙ୍ଗ କରିପାରମା, ଯଦ୍ୱାରା ତମେ କ୍ଲାସ୍ 3 ପରେ ସେ ବି ନିଜେ ସେ ଜିନିଷଟା ପଢ଼ିକିରି ଶିଖିବାର୍ ସକ୍ଷମ ହେଇପାରବେ। ସେ ବେସ୍ ଲେଭେଲ୍‌କେ ଆମେ କେନ୍ତା ଡେଭଲପମେଣ୍ଟ କର୍ମା, କାଁ ଯେ ଜରୁରୀ ଏ, ଇ ବିଷୟରେ ଗୁଟେ ଆମକୁ ସମ୍ୟକ ଧାରଣା ଦେଲେ। ଆମର୍ CRCC ଆଜ୍ଞା ବି ଆମକୁ ବୁଝାଲେ ବହୁତ ଭଲସେ, ଯଦ୍ୱାରା ଆମର ଗୁଟେ ବେସିକ୍ ଆଇଡ଼ିଆ ଆସ୍ଲା। ଆମେ ବି ଜାନିପାରଲୁ ଯେ ଅଫଲାଇନ୍‌ର ତାର୍ ଆକ୍ଚୁଆଲ୍ ମିନିଂ କାଣା, ଟ୍ରେନିଂ କାଁ ଯେ ନେବାର୍ କଥା। ତ ବହୁତ ଭଲ୍ ଲାଗଲା। ଆଉ ତାର୍ ସଙ୍ଗେ ସଙ୍ଗେ ଇ ଯେନ୍ ଅଫଲାଇନ୍ ଅଛେ, ମେନ୍ କରିକି ଗୁଟେ ସ୍କୁଲର ଗୁଟେ ଯେନ୍ ସାର୍ 1ରୁ 3 କ୍ଲାସ୍‌କେ ପଢ଼ାସନ୍, ତାକୁ ଅଫଲାଇନ୍‌ର ତାଙ୍କୁ ସେ ତାର୍ ଇନଚାର୍ଜ ବା ସେ ଡ୍ୟୁଟି ସେମାନେ ନେସନ୍, ହେଇଟା ବୋଲିକିରି ନି। ଯଦି ଆମେ ପ୍ରାକ୍ଟିକାଲ ହିସାବରେ ଯଦି ଦେଖମା, ତ 1ରୁ 8 ଯାକର ବି ଆମର୍ ଅଫଲାଇନ୍‌ର ଷ୍ଟୁଡେଣ୍ଟମାନେ ଅଛନ୍। 8 ପଢ଼ୁଛନ୍, ବଟ୍ ଯେନ୍ଟା ଗୁଟେ ବେସ୍ ଲେଭେଲର ଯେନ୍ଟା ଦରକାର, ସାଧାରଣ ଆମର ଗଣିତର ଯେନ୍ ଦରକାର, ଯୋଗ, ବିୟୋଗ, ଗୁଣନ, ହରଣ, ଇଟା ବି ନି ଜାନବାର୍। କି ଯଦି ଆମର ଭାଷାଥି ଦେଖମା, ତ ଭାଷାଥି ଭଲସେ ପଢ଼ି ବି ନି ଜାନବାର୍। ତ ସେ ଜିନିଷ ଆମକୁ କହେଲେ ଯେ ଏଫ୍ଲାଇନ୍ ବିଷୟରେ ସମସ୍ତେ ଜାନବା ଜରୁରୀ ଏ, ନା କି ଯେନ୍ ଟିଚର ଖାଲି ମାନେ କ୍ଲାସ୍ 1ରୁ କ୍ଲାସ୍ 3କେ ଯେ ପଢ଼ଉଛେ, ସେ ଖାଲି ଜାନବା ବୋଲିକି ମାନେ ନିନ। ଏଫ୍ଲାଇନ୍ ବିଷୟରେ ସମସ୍ତେ ଜାନବାର କଥା। କାଏଁ କି ଏଫ୍ଲାଇନ୍ ଇ ଯେନ୍ ଅଛେ, ଇ ଜିନିଷଟା ସମସ୍ତେ ଆମେ ଫେସ୍ କରୁଛୁଁ 1ରୁ 8 ଯାକ। ତ ସମସ୍ତେ ଯଦି ଜାନିଥିମା ଜିନିଷଟା, ତ ନିଜେ ସେଇ ଯେନ୍ ବାକି ଛୁଆମାନକେ ବି, ବାକି କ୍ଲାସ୍ର ଛୁଆମାନକେ ବି ଆମେ ସେ ତାଙ୍କର ସେ ବେସ୍ ଲେଭେଲଟା କେନ୍ତେ, ବେସିକ୍ ଜିନିଷଟା ସେମାନେ କେନ୍ତେ ଷ୍ଟ୍ରଙ୍ଗ ହେଇପାରବେ, ଯଦ୍ୱାରା ସେଟା ତାଙ୍କର ପରବର୍ତ୍ତୀ ତାଙ୍କୁ ସେ ଜିନିଷଟା କାମ ଦେବା। ତ ସେଟା ଆମେ ସେ ଜିନିଷକେ ଆମେ ଇଏ କରିକିରି ସେ ଜିନିଷଟା ଆମେ ସେ ଛୁଆମାନକେ ଶିଖାମା, ସେ ଜିନିଷଟା ଆମକୁ ଶିଖାଲେ। ଆଉ ବି କହେଲେ ଆମର ଆଗରି ଯେନ୍ ଗୁଟେ ସର୍ଭେଟେ ଅଛେ, ଆମର ନାସ୍ ସର୍ଭେ, ତାପରେ ଆମର ଆଉ ବି ଗୁଟେ କହେଲେ କେନ ପରଖ, ଇ ପ୍ରକାର କେତେଟା ଆମର ଯେନ୍ ସର୍ଭେ ହେବାର ଅଛି, ସେ ବିଷୟରେ କହେଲେ। ଆଉ ତାରପରେ ସ୍କୁଲନେ ଆଉ କାଣା କାଣା ଜିନିଷଟା ହେବାର କଥା, ମେନ୍ କରିକି ଆମର ଏଫ୍ଲାଇନ୍କେ ନେଇକିରି, ମାନେ କ୍ଲାସରୁମ୍ ଥି କେନ୍ତେ ସବୁ ଦି TLM କେନ୍ତେ କର୍ମା, ତାପରେ ଆମର ବାକି ଜିନିଷ୍ ଆମେ ବନେଇ ପାର୍ମା, ଛୁଆମାନଙ୍କର ଦ୍ୱାରା ବନାମା, ଆମେ ନିଜେ ବନେଇକିରି 1ରୁ କ୍ଲାସ୍ 3କେ ଆମେ କେନ୍ତେ ସଜେଇ ପାର୍ମା, ଯେନ୍ଟା ତାଙ୍କୁ ତାଙ୍କର ଏଜୁକେସନରେ ତାକୁ କାମ ଦେବା, ସେ ଜିନିଷଟା ଶିଖାଲେ। ବହୁତ କିଛି ଏକ୍ସପିରିଏନ୍ସ ମିଲଲା ଆଉ ବହୁତ ଖୁସ୍ ବି ଲାଗଲା। ତ ସେନୁ ଆଟେଣ୍ଡ କଲା ପରେ ଆମର ଖାଇବାର ବ୍ୟବସ୍ଥା ବି ହେଇଥିଲା, ବହୁତ ଭଲ ଲାଗଲା, ସବୁ କିଛି ସିଷ୍ଟମେଟିକ୍ ଥିଲା। ତାପରେ ଆମର CRCC ଆଜ୍ଞା ସଙ୍ଗେ ବି ଭେଟ୍ ହେଲୁ, ଭଲ ଲାଗଲା, ସେ ସାର୍ ବହୁତ ଭଲ ଲୋକଟନ୍। ତାପରେ ଆମର ବାକି ବି ଯେନ୍ ଆମେ ନ୍ୟୁ ଜଏନିଂ କରିଛୁ, ଆମେ ତ ନି ଜାନି, ଆସିକିରି ନିଜର ସ୍କୁଲକେ ଯାଇକି ଆମେ କ୍ଲାସ୍ କରୁଥିଲୁ, ସମସ୍ତେ ଭେଟ୍ ହେଲୁ। ସମସ୍ତେ ଅନ୍ୟ ଡିଷ୍ଟ୍ରିକ୍ଟ ବି ଅଛନ୍, ଆମର ବରଗଡ଼, ତାପରେ ସେ ପୂର୍ବ ଓଡ଼ିଶାର ସାଇଡ଼୍ ବି ଅଛନ୍, ଆମର ସୁନ୍ଦରଗଡ଼, ସମ୍ବଲପୁର, ସୋନପୁର, ବରଗଡ଼, ବଲାଙ୍ଗୀର ସାଇଡ଼୍ ବି ଆମେ ଆଖେ ପାଖେ ପାଇଛୁଁ। ତ ସମସ୍ତଙ୍କୁ ଭେଟିକିରି ବହୁତ ଖୁସି ଲାଗଲା ଆଉ ବହୁତ କିଛି ଆଇଡ଼ିଆ ମିଲଲା। ତ ଏଖେନ୍ ଗୁଟେ ଅଲଗା ଜୋସ୍ ଆଉଛେ। ତ ଦେଖମା ଆଗେ ଆଉ କାଣା ଶିଖବାର୍କେ ମିଲୁଛେ। ଯେନ୍ ଜିନିଷଟା ବି ମୁଇଁ ଶିଖିଛେଁ, ଜରୁର ମୁଇଁ ସେ ଜିନିଷଟା ମାନେ ୟୁଟିଲାଇଜ୍ କରିକି ମୁଇଁ ସେ ଜିନିଷଟା ମୁଇଁ ଯେତେବେଲେ ଛୁଆମାନକେ ଶିକ୍ଷା ଦେବି, ଜରୁର ସେ ଜିନିଷଟା ମୁଇଁ ୟୁଜ୍ କରବି। ତ ଆଜି ଲାଗି ଏତ୍କି। ଆଶା କରୁଛେ ଭିଡ଼ିଓଟା ସମସ୍ତଙ୍କୁ ଭଲ ଲାଗିଥିବା। ତ ଲାଇକ୍ କରବ, ସେୟାର କରବ, ଫାର୍ଷ୍ଟ ଟାଇମ୍ ଯେନ୍ମାନେ ଦେଖୁଛ ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକି ମତେ ସପୋର୍ଟ କରୁଥିବ। ଜୁହାର, ଜୟ ମା ସମଲେଇ।